ଆଜି ବନାମା ରେଷ୍ଟୁରାଣ୍ଟ ଷ୍ଟାଇଲରେ ପନିର ତରକାରୀ। ତ ଏଇଟା ଦେଖୁନ୍, ତେଲ ଗରମ କରାହେଇଛେ। ଆଉ ଏଇଟା ଦେଖୁନ୍, ପନିର ରଖା ହେଇଛେ। ତେଲ ଗରମ ହେଇଗଲା ପରେ ପନିରକେ ଫ୍ରାଏ କର୍ମା। ତ ଜୁହାର, ମୁଇଁ ଅନୁପମା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର ଆର୍ ଗୁଟେ ନୂଆ ଭିଡ଼ିଓରେ। ଆଉ ଆଜି ବନାମା ପନିର ତରକାରୀ ପୁରା ରେଷ୍ଟୁରାଣ୍ଟ ଷ୍ଟାଇଲରେ। ତ କେନ୍ତା କରି ବନା ହେଲା, ଚାଲୁନ୍ ଫିର୍ ଆପଣମାନଙ୍କୁ ଦେଖଉଛେଁ। ତ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ କଣ୍ଟିନ୍ୟୁ କରୁନ୍। ତ ଏଇଟା ଦେଖୁନ୍, କରେଇରେ ତେଲ ଦିଆହେଲା ଆଉ ତେଲ ଗରମ ହେଇଗଲା ପରେ ଦିଆହେଲା ପନିର। ଆଉ ପନିରକେ ଫ୍ରାଏ କରାହେଲା ଆଉ ପନିରର କଲର୍ ଚେଞ୍ଜ ହେଇଗଲା ନା ଦେଖୁନ୍। ତ ପନିରକେ ଗୁଟେ ଜାଗାରେ କାଢ଼ି ଦେମା ଆଉ ସେ କଢ଼େଇରେ ଏକା ମସଲା ଫ୍ରାଏ କର୍ମା। ଆଉ ଏଇଟା ଦେଖୁନ୍, ଗୁଟେ ଜାଗାରେ କଢ଼ା ହଉଛି ପନିର, ଆଉ ସବୁ କଢ଼ା ଗଲାନ ସେ କଢ଼େଇରେ। ଆଉ ଟିକେ ତେଲ୍ ଟିକେ ଦେଇକିନା ପିଆଜ ଫ୍ରାଏ କର୍ମା। ତ ଦେଖୁନ୍, ଦିଆହେଲା ପିଆଜ, ଆଉ ପିଆଜକେ ଭଲସେ ଟିକେ ଫ୍ରାଏ କର୍ମା। ପିଆଜ ଫ୍ରାଏ ହେଇଗଲା ପରେ ସେଥିରେ ବଟା ମସଲା ଆଡ଼୍ କର୍ମା। ଆଉ ବଟା ମସଲାରେ ବଟା ହେଇଛେ ଅଦା, ଲେସୁନ୍, ଜିରା, ଧନିଆ ଆଉ ମିର୍ଚା ଆଉ ହଲ୍ଦିର ଗୁଣ୍ଡ ଦେମା। କିଛି ଟାଇମ୍ ଫ୍ରାଏ କଲା ପରେ ପିଆଜ ଭାଜି ହେଇଗଲାନ, ତ ଇହାଦେ ଆଡ଼୍ କରାହେଲା ବଟା ମସଲା। ଆଉ ମସଲାକେ ଭଲସେ ଟିକେ ଫ୍ରାଏ କର୍ମା। ମସଲା ଫ୍ରାଏ ହେଇଗଲା ପରେ ସେଥିରେ ଟମାଟୋ ଆଡ଼୍ କର୍ମା। ମସଲା ଟିକେ ହାଲକା ଫ୍ରାଏ ହେଇଗଲା ପରେ ଇହାଦେ ମିର୍ଚା ଗୁଣ୍ଡ ଆଉ ହଲ୍ଦି ଗୁଣ୍ଡ ଆଡ଼୍ କରାହେଲା। ଆଉ ଟେଷ୍ଟ ହିସାବରେ ଦିଆହେଲା ନୁନ୍ ଆଉ ଭଲସେ ଟିକେ ମସଲାକେ କଷମା। ମସଲା ଯେତେବେଲେ ଫ୍ରାଏ ହେଇଯିବା, ତାପରେ ସେଥିରେ ଆଡ଼୍ କର୍ମା ଟମାଟୋ। ତ ଦେଖୁନ୍, ମସଲା ଫ୍ରାଏ ହେଇଗଲା ପରେ ସେଥିରେ ଟମାଟୋ ଆଡ଼୍ କରାହେଲା ଆଉ ଟମାଟୋକେ କିଛି ଟାଇମ୍ ଢାପି ଦେଲା ପରେ ଟମାଟୋ ଫ୍ରାଏ ହେଇଗଲାନ। ତାପରେ ଏବେ କାଜୁ ମଗଜ ପେଷ୍ଟ ଟିକେ ଦେମା। ମସ୍ତ ଲାଗ୍ସି ଯଦି କାଜୁ ମଗଜ ପେଷ୍ଟ ଟିକେ ଦେବେ ବୋଇଲେ। ମସଲା ଫ୍ରାଏ ହେଇଯିବା, ଟମାଟୋ ବି ଫ୍ରାଏ ହେଇଯିବା ବେଲେ ଲାଷ୍ଟ ଆଡ଼େ କାଜୁ ମଗଜ ପେଷ୍ଟ ଟିକେ ଦେଇଦେବେ, ତାର୍ ଟେଷ୍ଟ ପୁରା ଦୁଇଗୁଣା ହେଇଯାଏସି କାଜୁ ମଗଜ ପେଷ୍ଟ ଦେଲେ। ତ ଦେଖୁନ୍, ଦିଆହେଲା ଏଟା କାଜୁ ମଗଜ ପେଷ୍ଟ, ତାହାକେ ଆଉ କିଛି ଟାଇମ୍ ଟିକେ ହାଲକା ଫ୍ରାଏ କର୍ମା। ତାପରେ ଫ୍ଲେଭର ଲାଗି ଦେମା ଟିକେ କସୁରୀ ମେଥି। ତ ଦେଖୁନ୍, ଦିଆହେଲା କସୁରୀ ମେଥି। ମସଲାକେ କିଛି ଟାଇମ୍ ଟିକେ ଆଉ ଟିକେ ହାଲକା ଫ୍ରାଏ କଲା ପରେ ଇହାଦେ ଦେଇଦେମା ପନିର୍, ଯେନ୍ଟା କି ଭାଜି କରି ଆଗରୁ ରଖା ହେଇଥିଲା। ତ ଦେଖୁନ୍, ଦିଆହେଲା ପନିର୍। ଆଉ ପନିର୍‌କେ ଫ୍ରାଏ କରି କରି ଯଦି ପାନି ଟିକେ ପକେଇ କରି ରଖ୍ବେ ବେଲେ ସଫ୍ଟ ହେସି ଆଉ ମସ୍ତ ଲାଗ୍ସି। ତ ଏଟା ପାନି ପକା ହେଇଥିଲା ଟିକେ ଫ୍ରାଏ କଲା ପରେ। ଆଉ ଦିଆହେଲା ଦେଖୁନ୍, ଆଉ ତାହାକେ ଟିକେ ହାଲକା ଟିକେ ଫ୍ରାଏ କର୍ମା, ଯେନ୍ତା ମସଲା ସାଙ୍ଗେ ଟିକେ ଫ୍ରାଏ ହେଇବା ପନିର୍। ଫ୍ରେଣ୍ଡସ୍, କିଛି ଟାଇମ୍ ଗଲା ପରେ ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ରେଷ୍ଟୁରାଣ୍ଟ ଷ୍ଟାଇଲ୍ ପନିର୍। ଆଉ ଇଆଡ଼େ ଏଟା ରନ୍ଧା ହେଇଛେ ଉଷୁନା ଭାତ୍। ତ ଦେଖୁନ୍, ଏଟା ରନ୍ଧା ହେଇଛେ ଉଷୁନା ଭାତ୍। ତ ଏଇଟା ତ ଥିଲା ଆଜିର ରେସିପି। ଆଜିର ଭିଡ଼ିଓକେ ଏତ୍କି ରଖୁଛେଁ। ଦେଖମା ଫେର୍ ଆର୍ ଗୁଟେ ଭିଡ଼ିଓରେ। Thank you for watching, bye.